ଏଜ୍ କାଁ ହେଲା ଯେ ଆମର କ୍ରିକେଟ ଟିମ୍ ସିଲେଟ ପଡ଼ାକେ ପୋଡ଼ ପିଠା ପିଟସନ୍। ତ hello guys, welcome to my mini vlog. ଆଜି ଆମେ ସିଲେଟ ପଡ଼ାକେ ମ୍ୟାଚ୍ ଖେଲି ଯାଉଛୁ। କାଲି ଏଇଥିନେ ଯେ ମ୍ୟାଚ୍ ହାରି କରି ଗନେ ଯେ, ହେଥିର୍ ଲାଗି ଆମେ ଟେଙ୍ଗରା ଉପରେ ହେଇକରି ଗୁଟେ ବାଇକ୍ ନେ ଚାର୍ ଲୋକ୍ ଯାଉଛୁ। ଆକେ ଖଣେ ଗଲେ ଖାଲି କ୍ରିକେଟ ଖେଲି ଗଲେ ଭଲ୍ ନି ଲାଗେ, ଖାଲି ଯିବାର ଆବାର୍ ନେ ଖାଲି ଭଲ୍ ଲାଗ୍ସି। ହେଥିର୍ ଲାଗି ମୁଇଁ କ୍ରିକେଟ ବେଲେ ଆଗେ ଯାଏସି। ଆକେ ଖଣେ ଗଲାକେ ଆମେ ଅଟକି ଦେସୁ ଆମର କ୍ରିକେଟ ଟିମ୍ ନେ ଏଇଥିର୍ ଯେ। କ୍ରିକେଟ ଟିମ୍ ପଛଆଡ଼େ ହେଲାକେ ଆମେ ଗାଡ଼ି ଷ୍ଟାର୍ଟ କରି ଗାଡ଼ି ନେ ବସି କରି ଆସିକି ଆଗକେ ଯାଏସୁ। ହେନ୍ତା ହେଲେ ନେଇ ବି ଯଉନା ବୋଲଥିନୁ। ଚલો ଆମେ କଥା ହେଇ ଫିଲ୍ଡ କେ ପହଞ୍ଚି ଗଲେ, ଚલો ଫିଲ୍ଡ କେ ଭିତରେ ଟିକେ ଯିମା। ଯେନ୍ତା ମୁଇଁ ଫିଲ୍ଡ ଭିତରେ ଯାଉଥିସି, ଆମର ବ୍ୟାଟ୍ସମ୍ୟାନ ଗୁଟେ କ୍ରିଜ୍ କେ ଚେକ୍ କରି ଯାଉଥିସି। ଚେକ୍ କରି କରି ସାରିଲା ଆମର ବ୍ୟାଟ୍ସମ୍ୟାନ ଦୁଇଟା ଯାଏସନ୍ ଯେ ବଲର ୱାଇଡ୍ ଫିକି ଦଉଥିସି। ଆର୍ ଗୁଟେ ବଲ୍ କେ ୱାଇଡ୍ କେ ବି ବ୍ୟାଟ୍ସମ୍ୟାନ ସର୍ଟ ସୁଟା କାଟି ଦେସି। ଆମର ବ୍ୟାଟ୍ସମ୍ୟାନ ଗୁଟେ ଆଉଟ୍ ହେଇଯାଏସି, ଆର୍ ଗୁଟେ କଲା ସାର୍ଟ ବାଲା ବ୍ୟାଟ୍ସମ୍ୟାନ ଗୁଟେ ଯେ କରି ଛଅ ଗୁଟେ ମାରି ଦେସି। ସେଟା ବି ବୁଢା ଛଅ ଗୁଟେ। 6 ଓଭରେ ଲେକିନ୍ ମାତ୍ର ଖାଲି 50 ରନ୍ ଗୁଟେ ଖାଲି ପିଟି ପାରସନ୍। ଧର ସକଲେ 6 ଓଭରେ ସିଲେଟ ପଡ଼ାକେ ଆମେ ମାତ୍ର 50 ରନ୍ ଗାବି ଦେସୁ। ଲେକିନ୍ ମୁଇଁ ଆଜି ଫିଲ୍ଡିଂ ଲାଗିଥିଲି ଯେ ତମକେ ଦେଖେଇ ନାଇଁ ପାରି। ଚલો ଆର୍ ଗୁଟେ ନୂଆ କ୍ରିକେଟ ବଲ୍ ତମକେ ଦେଖଉଛେଁ।